ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲରେ ରଖୁନ୍। ଦେଖୁନ୍, ଇଟା ସବୁ ପନିପରିବା କାଟିକି ରଖିଛେଁ। ଆଜି ରାନ୍ଧବାର୍ ଲାଗି ଇଚ୍ଛା ନାଇଁ ଲାଗ୍ଲା ବୋଲେ ସବୁ ଚାଉଳ ଟିକେ ଏଟା ଧୁଇକି ରଖିଦେଇଛେଁ। ଆମେ ଦୁଇ ଜଣ ଯେତ୍କି ଖାଏମୁ, ଆଉ ସବୁ ପନିପରିବା ଟିକେ ଟିକେ କାଟିକି ଥୋଇ ଦେଇଛେଁ। ଖିଚଡ଼ି କର୍ମା। ଦେଖୁନ୍, ହେଟା ଜିରା ଟିକେ ଫୁଟେଇଦେଲି, ଆଉ ତେଜପତ୍ର ବି ଧୁଇକି ରଖିଥିଲି। ହେଟା ଆଘ ଫୁଲକୁବି ଦେଇଦେଲି, ଆଉ ଟିକେ ଘାଣ୍ଟି ଦେମା। ବେଶୀ ଭଜା ଭୁଜି କିଛି ନାଇଁ କରେ। ଏଟା ଖିଚଡ଼ି କରୁଛେଁ ତ, ପରିବା ଦେଇକରି ଖିଚଡ଼ି କରୁଛେଁ। ତାପରେ ବିନ୍ସକୁ ଦେଇଦେଲି, ଆଉ ତାପରେ ଏଟା କଦଳୀ, କଞ୍ଚା କଦଳୀ ବି କାଟିକି ରଖି, ଯାହା ଯାହା ପରିବା ଥିଲା ଟିକେ ଟିକେ ଦେଇଥିଲି। ଖାଲି ବାଇଗଣ ନାଇଁ ଦେଇ, ଯେନ୍ଟା କି ଏଇଠି ନାଇଁ ମିଶବ ହେନ୍ତା ଜିନିଷ ଗୁଡ଼ା ନାଇଁ ଦେଇ। ଖାଲି ଏଟା ସବୁକୁ ଟିକେ ଟିକେ ଭାଜିଦେବି। ତାପରେ ହେଟା ଅଦା ଟିକେ ବି କୁରିକି ରଖିଛେଁ, ହେଟା ଅଦା ଟିକେ କୁରିକି ରଖିଛେଁ, ଦେଇଦେବି। କଞ୍ଚା ମିର୍ଚା ଯୁଡ଼େ ଆଉ ପାତଲ୍ଘଣ୍ଟା ଭାଜିକି ରଖିଥିଲି। ସବୁ ଗୁଡ଼ା ଟିକେ ଘାଣ୍ଟି ଘୁଣ୍ଟା ଦେବି। ବେଶୀ କିଛି କରିବାକୁ ନାଇଁ ପଡ଼େ, କିନ୍ତୁ ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆପଣମାନେ କରିକି ଥରେ ଖାଇ ଦେଖୁନ୍। ହେ ଲୁଣ ଟିକେ ଦେଇଦେଲି, ହଳଦୀ ଟିକେ ଦେଇଦେଲି, ଆଉ ମସଲା ଗୁଣ୍ଡ ସବୁ ତ କେତେ କେତେ ଦେଲି ଦେଖୁଛନ୍, ବହୁତ ଛୋଟ୍ ଚାମଚରେ ଚାମଚେ ଲେଖା ଦେଇଛେଁ। ଲୁଣର ଯେତ୍କି ଲାଗ୍ବା ପୁରା ଦେଇଛେଁ, ଆଉ ମସଲା ଗୁଣ୍ଡ ବି ଦେଖୁନ୍ କେତେ ଦେଇଛେଁ ଯେ, ଆଉ କସ୍ତୁରୀ ମେଥି ବି ଟିକେ ଦେଇଛେଁ ହେଟା। ଭେର୍ସୁଙ୍ଗା ପତ୍ର ଦେଲେ ଭଲ୍ ଲାଗେ, ହେଲେ ମୋର୍ ପାଖେ ଆଜି ନାଇଁ ଥିଲା ଯେ ନାଇଁ ଦେଲି। ଆଉ ଚାଉଳ ଗେଡ଼ା ଧୁଇକି ରଖିଥିଲି, ପରିବା କାଟଲି, ଚାଉଳ ଧୁଇଲି, ଥୋଇ ଦେଇଥିଲି। ତାପରେ ଏଇଟା 15-20 ମିନିଟ୍ ଆଗରୁ ଧୁଇଥିବି, ବେଶୀ ଆଗରୁ ନାଇଁ ଧୁଇ। ଆଉ ମିଲ୍ ମେକର୍ ବି ଏଇଟା ପରିବାରେ ଟିକେ ଦେବାର୍ କଥା, ମନେ ନାଇଁ ପଡ଼ଲା, ପଛେ ଏଇଟା ଦେଇଦଉଛେଁ ଯେ କିଛି ଅସୁବିଧା ନାଇଁ ହୁଏ, ଭଲ୍ ଲାଗୁଥିଲା। ଆଉ ଟିକେ ସବୁ ଘାଣ୍ଟି ଘୁଣ୍ଟା ଦେଲି। ଆଉ ଯେନ୍ ଗିନାରେ ଗିନେ ଚାଉଳ କରୁଛେଁ ଖିଚଡ଼ି, ସେଇ ଗିନାରେ ତିନି ଗିନା ପାଣି ଟିକେ ଗରମ କରିଦେଇଥିଲି, ଦେଇଦେଲି। ଆଉ ହାଇ ଫ୍ଲେମ୍ରେ ରଖିଛି, ହାଇ ଫ୍ଲେମ୍ରେ ଯୁଡ଼େ ସିଟି ମରେଇଦେବି। ଆଉ ତାପରେ ଖୁଲବି। ସାଙ୍ଗେ ସାଙ୍ଗେ ନାଇଁ ଖୁଲେ, କିଛି ଟାଇମ୍ ଗଲା ପରେ, ଗ୍ୟାସ୍ ଗଲେ ତାପରେ ଖୁଲବି। ଦେଖୁନ୍, ଏଇଟା ଯୁଡ଼େ ସିଟି ମାରିଦେଲାନ। ତାପରେ ଟିକେ ବେଳେ ଗଲା, 10-12 ମିନିଟ୍ ଗଲା, ତାପରେ ଯାଇକି ଏଇଟା ଖୁଲଲି। ଗ୍ୟାସ୍ ପଳେଇ ଯାଇଥିଲାନ, ଆଉ ଟିକେ ଗ୍ୟାସ୍ ଥିଲା। ତାପରେ ଏଇଟା ଖୁଲଲି। ଦେଖୁନ୍, ନାଇଁ ଘାଣ୍ଟେ, ଘାଣ୍ଟିଲେ ଭାତଟା ଲଟକା ଛିଟକା ହେଇଯାଏସି। ଏଇଟା ଟିକେ ଗ୍ୟାସ୍ ଯିବା, ଏଇ ହାତ ଖାଇବା ନାଇଁନ, ଖାଇଲା ଆଗରୁ ତାପରେ ଏଇଟା ବାହାର କରିବି। ଖାଲି ଏମିତି ଉପରେ ଢାପି ଦେଇଥିବି। ଏଇଟା ଦେଖୁନ୍ ଦହି, ଖିଚଡ଼ିରେ ଘିଅ ଦେଇଥିଲି, ଗାଈ ଘିଅ ଦେଇଥିଲି, କିନ୍ତୁ ଦେଖାବାର୍ ଲାଗି ମନେ ନାଇଁ ହେଟା। ଦେଖୁନ୍ ଏଇଟା ଆଜି ବୁନ୍ଦି ନାଇଁ ଥିଲା, ବୁନ୍ଦି ନାଇଁ ଥିଲା ଯେନ୍ତା ଏଇଟା ସେଉ ଟିକେ ଦେଇକି କରିଛେଁ ଆଜି, କେନ୍ତା ଲାଗ୍ବା ବୋଲି, କିନ୍ତୁ ଭଲ୍ ଲାଗୁଥିଲା। କିଛି ନାଇଁ ଦେଇ ଦହିରେ ଏଇଟା ମିନ୍କି ଦେଇଦେଲି, ଜିରା ଗୁଣ୍ଡ ଦେଇଦେଲି, ଆଉ ଧନିଆ ପତ୍ର ଆଉ କଳା ଲୁଣ। ଦେଖୁନ୍, ଏଇଟା ଆଜି ଆମର୍ ଖାଇବାର୍ କେନ୍ତା ଲାଗ୍ଲା।